Hello friend, good morning. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆଜି ମୁଇଁ ଚାଉଲ୍ ଅପମ୍ ରେସିପି ସେୟାର କରମି। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର ଟିକେ କରିଦେବେ। ବିରି ଚାଉଲ୍କେ ମୁଇଁ ଦୁଇପହରରେ ବୁତରେଇ ଦେଇଥିଲି। ଆର୍ ତାପରେ ଏଟାକେ ସନ୍ଧ୍ୟା ବେଲେ ମୁଇଁ ଗ୍ରାଇଣ୍ଡ କରୁଛେଁ। ତ ଗ୍ରାଇଣ୍ଡ କଲା ବେଲେ ଭାତ୍ ବି ଟିକେ ଡାଲଲି। ମୋର୍ ମା କହେଲା ଭାତ୍ ଟିକେ ଡାଲି ଦେ ଯେ ସଫ୍ଟ ହେବା କହିକରି। ତ ଦେଖୁନ୍, ମୁଇଁ ଭାତ୍ ଟିକେ ବି ଡାଲଲି ଆର୍ ଗ୍ରାଇଣ୍ଡ କରିଛେଁ। ଛୋଟ୍ ଗଞ୍ଜି ଗୁଟକେ ଡାଲଲି ଆଉ ରଖିଦେଲି। ଆର୍ ତାର୍ ଉପରେ ଜରି ଗୁଟେ ବାନ୍ଧି ଦେଇଥିଲି। ଢକନ୍ ନାଇଁ ଲଗେଇଥାଇନ, ଜରି ବାନ୍ଧିକରି ରଖିଦେଇଥିଲି। ଆର୍ ଇଟା ଦେଖୁନ୍, ତାର୍ ଘୋଲ୍କେ ମୁଇଁ ଟିକେ ଫେଣ୍ଟି ଦଉଛେଁ। ଇଟା ବେଶୀ ପତଲା ବି ନାଇଁ ହେବାର୍ କି ବେଶୀ ମୋଟା ବି ନାଇଁ ହେବାର୍, କାଏଁ ଯେ କି ମୁଇଁ ତାୱାରେ ବନାମି। ଆପଣମାନେ ଚାହିଁଲେ ନନଷ୍ଟିକ୍ କଢ଼େଇରେ ବନାଲେ ଆପଣମାନକେ ତେଲ୍ ନାଇଁ ଲାଗେ କି କିଛି ଝଞ୍ଝଟ୍ ବି ପାଲବାକେ ନାଇଁ ପଡ଼େ, ହେନ୍ତା ଉଲ୍ଟି ଯିବାନ। ତାପରେ ମୁଇଁ ଇଟା କଢ଼େଇ ବସାଲି, ମୁଗଫୁଲି ଚଟନି ବନାମି କହିକରି। ଭାଜିଦେଲି, ମୁଗଫୁଲିକେ ଭାଜି କରି ରଖିଥିଲି ନା ଆଗରୁ, ତାପରେ ଗ୍ରାଇଣ୍ଡ କଲି। କଢ଼େଇ ମୋର୍ ଗରମ୍ ହେଇଗଲାନ, ତେଲ୍ ଟିକେ ଡାଲମି ଇନ। ତାପରେ ଇନ ମୁଇଁ ମିର୍ଚା ତିନିଟା ନେଇଛେଁ, ଶୁଖା ମିର୍ଚା, କରି ପତ୍ତା ଟିକେ ଆଉ ସରସୋ। ସ୍ୱାଦ୍ ଅନୁସାରେ ମୁଇଁ ନୁନ୍ ଟିକେ ଦେଇଦେଲି। ଆଉ ଦେଖୁନ୍, ମୋର୍ ଅପମ୍ ରେଡ଼ି ହେଇଗଲାନ। ଆଉ ଏଇ ପତଲା ପତଲା ଅଛେ ବୋଲିକିରି ଏକ୍ ଦୁସରାରେ ଚିପକୁଛେ, ଦେଖ। ଏବେ ଆପଣମାନକେ ଭାଙ୍ଗି କରି ମୁଇଁ ଦେଖଉଛେଁ କେତେ ସଫ୍ଟ ଅଛେ ଯେ। ସରି, କେନ୍ଟା ବାଦାମ ଖାଇବୁ? କାଁଟା ଖାଇବୁ? ଆରୁ ବନାମି? ଡାଲମି? ତୁମେ ଖାଇବ? କାଣା ଖାଇବ? ଆର୍ ବ୍ରସ୍ ନାଇଁ କର ନେ? ଆରୁ ବାଦାମ ଖାଇବ? ଯା, ବ୍ରସ୍ କରି ଯା।